ହ୍ୟାଲୋ ଭାଇମନ, ନମସ୍କାର, ଜୟ ଜଗନ୍ନାଥ। ଭାଇମନ, ତମେ ଏକା ମସ୍ତ ରହେବାସ୍। ମକେ ଗୋଟେ ପ୍ରୋବ୍ଲେମ୍ ହେଇଗଲା ତ ଭାଇମନ, ଅଣ୍ଟା ଭତ୍ତାର୍ ଲାଗି ବୋଲିକରି ଭିଡ଼ିଓ ବନାଇ ନାଇଁ ପାରବାର୍, ବାହାରେ ବୁଲିକରି ଇ ବାଟେ ସେ ବାଟେ ଯାଇକରି। ସେଟାର୍ ଲାଗି କରି ଆଜି ମୁଇଁ ଅନଲାଇନ୍ରୁ ଗୋଟେ କ୍ରିମ୍ ମଗାଇଲିଛେ। ସେ କ୍ରିମ୍ ଚାଲ ଦେଖବା ଭାଇମାନେ, ସେ କ୍ରିମ୍ ନା କାଇଁ ନା ହେଲେ। ଦେଖିପାରୁଥିବାସ୍ ଭାଇମାନେ, ଫାଇନାଲି ମୋର୍ ଫ୍ଲିପକାର୍ଟରୁ ଯୋଉ କ୍ରିମ୍ ମଗାଇଥିଲି ଆସିଗଲା। ଚାଲ ଦେଖବା କ୍ରିମ୍। ଭାଇମାନେ, ଦେଖିପାରୁଥିବାସ୍ କ୍ରିମ୍, ଏଇଟା ଆମର ଅଣ୍ଟା ବଥା ପାଇଁ ମଗାଇଲିଛେ ଭାଇମାନେ। ମୁଇଁ ଅଣ୍ଟା ବଥା ପାଇଁ ବେଶୀ ପ୍ରୋବ୍ଲେମ୍ରେ ପଡ଼ିଗଲିଛେ ଭାଇମାନେ। ରାତ୍ରି ବେଲେ ଶୋଇ ନାଇଁ ପାରଲିନି, କୁନୁ ବାଟେ ଚାଲି ନାଇଁ ପାରଲିନି ଭାଇମାନେ, ବହୁତ ପ୍ରୋବ୍ଲେମ୍ରେ ପଡ଼ିଗଲିଛେ ଭାଇମାନେ। ସେଥିପାଇଁ ବୋଲିକରି ମଗାଇଲିଛେ ଭାଇମାନେ। ଦେଖିପାରୁଥିବାସ୍ ଭାଇମାନେ, ତିନିଟା ପ୍ରଡ଼କ୍ଟ ଅଛେ। ବି ନିଗମ ବୋଲିକରି ଏଇଟା ଭାଇମାନେ, ଅନଲାଇନ୍ରେ ମଗାଇଲି, 160 ଟଙ୍କା ପଡ଼ଲା ଭାଇମାନେ ଏଇଟା। ଭାଇମନ, ମକେ ଦେଖି ଦେଖା, ପୁରା ଭୟାନକ ପୁରା ଦିଶଲିନି, ପୁରା ପୁଷ୍ପାରାଜ ଡାଡ଼ିଆ ପରା ହେଇଗଲଛେ ପୁରା। ମକେ ବାହାରେ ବାହାରେ ଲାଜ ଲାଗଲାନି। ଯେ ଦେଖିଲେ ଦାଢ଼ି କେନ୍ତା କାଟୁସ୍ ନାଇଁ ଭାଇ ବୋଲିକରି ପଚାରଲାନି ମୋର୍ ସାଙ୍ଗମାନେ।